ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଆଜକା ମୁଇଁ ରାନ୍ଧମି ମିକ୍ସ ଦାଏଲ୍। ମିକ୍ସ ଦାଏଲ୍ ରାନ୍ଧବାର୍ ଲାଗି ଲୌକି, ଆଲୁ, ପିଆଜ, ଟମାଟର ନେଇଛେଁ। ଦାଏଲ୍‌କେ ଧୁଇ କରି କୁକର୍‌ରେ ବସେଇ ନେଲି। ସବୁ ସବଜିକେ ଦାଏଲ୍‌ରେ ଦେଇକରି ନୁନ୍, ହଲ୍‌ଦି, ପାଏନ୍ ଦେଇକରି ଦୁଇ ତିନିଟା ସିଟି ଆସବାର୍ ତକ୍ ତାକେ ମୁଇଁ ସିଟି ମରେଇଦେମି। ଦେଖ, ଇନୁ ଦେଇଦେଲିନ ସବୁ ଜିନିଷ୍‌କେ। ସିଟି ମାରଲା ପରେ ତେଲ୍ ଦେଇଦେମି କଢ଼େଇଥି, ସୁର୍ଷୋ, ଜିରା, ଶୁଖା ମିର୍ଚା ଦେଇକରି ଦାଏଲ୍‌କେ, ଲେସୁନ୍ ଆଉ ଅଦା ଦେଇକରି ମୁଇଁ ପରଜି ଦେଉଛେଁ। ଦେଖ, ପରଜିଲା ପରେ ଦାଏଲ୍ ଏନ୍ତା ଦିସ୍ବା ମୋର୍। ରେଡି ହେଇଗଲା ଦାଏଲ୍। ଦାଏଲ୍‌କେ କୁକର୍ ଥି ଦେଇ ନଉଛେଁ, କାଏଁଜର୍ କି କୁକର୍ ଥି ଥିଲେ ସେଟା ଗରମ୍ ହେଇକରି ଥିସିନ। ଇନୁ ଭାତ୍ ମୋର୍ ହେଉଛେ। ତ ଫ୍ରେଣ୍ଡସ୍, ଦେଖ, ଇନୁ ମୁଇଁ ଭେଣ୍ଡିକେ ଭାଜ୍ମି କହିକରି ବାହାର୍ କରି କରି ରଖିଥିଲି ଡାଲାଥି, ଏଟା ପାଏନ୍ ବାହାର୍ କରି କରି। ବେଲେ ମିନି ହମର୍ ପଲେଇଆଲା ଆଉ ଧୁଇବାର୍ ଲାଗି ହେଟା ବସିକରି ଧୁଇ କରି ହେଟା ବାହାର୍ କରୁଛେ ଆଉ ଏଥି ରଖୁଛେ। ଆଉ ଭେଣ୍ଡି ଭଜା ବନାମି ମୁଇଁ ଏଟା, ବାଇଗନ୍ ବି ଭଜା କର୍ମି। ତ ହେଥିର୍ଲାଗି ଖେଲୁଛେ ବି ଆଉ ଇଏ କରୁଛେ। ତାପରେ ଦେଖ, ଚକୁ ଗୁଟେ ଦେଇଦେଲି ବେଲେ ସେ ଚକୁରେ ବି ଧରିକରି ଭେଣ୍ଡିକେ କାଟି ଲାଗୁଛେ। ଦେଖ, ଆଉ ମୁଡ଼େ କେନ୍ତା ଲଗେଇଛେ ଆଉ ଟିକା ଏ କହୁଛେ ଏଟାକେ, ଆଉ ଖେଲୁଛେ। ଏନ୍ତା ଘରେ ଥିଲେ ମିନି ଇଏ କରୁଥିସି, ଅରଷ୍ଟି କରୁଥିସି ଖେଲବାର୍ ଲାଗି। ତ ଫ୍ରେଣ୍ଡସ୍, ଦେଖ, ଇନୁ ବାଇଗନ୍ ଭଜା ବନାବାର୍ ଲାଗି କଢ଼େଇ ବସେଇ କରି ତେଲ୍ ଗରମ୍ କରିଦେଲି। ଜିରା, ମିର୍ଚା, ଅଦା, ଲେସୁନ୍ କରି ଯାହା ବାଟିଥିଲି ମସଲା ଦେଇଦେଲି। ମସଲା କଷି ହେଲା ପରେ ଏଟା ଅଲଗେଇ ଦେମି କଢ଼େଇରେ। ତାପରେ ଭେଣ୍ଡି ଭଜା ବନାମି। ରାନ୍ଧି ବାଢ଼ି କରି ଜଲଦି ସବୁ କାମ୍ ସାରିଲେ ଦୁକାନ୍‌କେ ଯିମୁ, ନିନି ଆଉ ମୁଇଁ କରି କରି। ଆମର୍ ଦୁକାନ୍ ଆମର୍ ଘରୁ 3-4 କିଲୋମିଟର ଦୂରେ ଅଛି, ସେଥିର୍ଲାଗି ଫଟାଫଟ୍ ସବୁ କାମ୍ କରି ସାରି କରି, ଘରର୍ ସବୁ କାମ୍‌କେ ନିପଟେଇ କରି ଦୁକାନ୍‌କେ ଯିମୁ। ହେଥିର୍ଲାଗି ନିନି ହମର୍ ଯେନ୍ ଦିନ କାମ୍ ଥିଲେ ଜହ ଅରଷ୍ଟି କରସି। ତ ଫ୍ରେଣ୍ଡସ୍, ଦେଖ, ନିନି ହମର୍ କେନ୍ତା ଅରଷ୍ଟି କରୁଛେ। ଯେନ୍ ଦିନ କାହିଁ ଗୁଟେ ଯିବାର୍ ଥିଲେ ନାଇଁ କେଁ, ଜଲଦି ନୁ ଉଠି ଯିବା ସକାଲୁ ନ, ଏନ୍ତା ଅରଷ୍ଟି କରୁଥିସି। ବର୍ତନ୍ ମାଜବାର୍ ଲାଗି କେନ୍ତା ଠିଆ ହେଇଯାଇଛେ ଦେଖ। ସବୁ କାମ୍ ସରିଲା ପରେ ଇଟା ଗାଧି ବୁଡ଼ି କରି ରେଡି ହେଇଗଲୁ ଆଉ ଦୁକାନ୍‌କେ ଯିବାର୍ ଲାଗି ଇଟା ବାହାରିଛୁଁ। ବେଲେ ତାକେ ଡାକୁଥିଲି ବେଲେ ନାଇଁ ଆସେଁ କହୁଥିଲା। ଯେନ୍ତା ମୁଇଁ ଯାଉଛେଁ କହେଲି କି ଫେର୍ ଟୁଡୁଙ୍ଗ ଟୁଡୁଙ୍ଗ ପଲେଇ ଆସୁଛେ। ଦେଖ, ଆଉ ଆସିକରି ସିଧା ଏଟା ଗାଡ଼ିରେ ସିଧା ଚଘି ଯିବା। ଯେନ୍‌କି ଗାଡ଼ି ବାହାର କଲେ କି ଗାଡ଼ିରେ ଆଘ ସେ ଠିଆ ହେଇଯାଏସି, ସେ ଭାବସି କାହିଁ ଯିମା କହିକରି, ଆଉ କେତେ ଉସତ୍ ହେଇଯାଏସି। ଦେଖ, କେନ୍ତା ଚଘୁଛେ ଗାଡ଼ିରେ। ଏଟା ଯିମୁ ଆମେ ଦୁକାନ୍‌କେ। ତ ଫ୍ରେଣ୍ଡସ୍, ଆମେ ଏଟା ପହଞ୍ଚି ଆଇଲୁନ ଦୁକାନ୍‌କେ। ଦୁକାନ୍‌କେ ଆଇଛୁଁ ବେଲେ ଏଟା ନିନି ହମର୍ ଆଲୁକେ ଖେଲୁଛେ। ଦେଖ, ଗାଏମାନକୁ ଦେମି କହିକରି ଏଟା ବାହାରେ, ଏଟା ଦେଖୁଥିଲା ହିଆଡ଼େ। ଏଟା ଆମର୍ ଦୁକାନ୍ ଏ। ଦେଖ, କିରାନା ଦୁକାନ୍ ଏ, ଖାଲି ଇନ ରାସନ ସାମାନ ମିଲସି। ଆଉ ନିନି ଇନ ଚକୋଲେଟ୍ ମାଗୁଥିଲା ବେଲେ ବ୍ରଷ୍ଟ ଗୁଟେ ଫାଡ଼ି କରି ଦେଲି, ହେଟା ଖାଉଥିଲା। ଆଉ ବାଡ଼ି ଧରିଛେ ସେ ଗାଏମାନକୁ ପିଟମି କହିକରି। ଆଉ ତାପରେ ଇନୁ ତାହାକେ ମୁଇଁ ଦାଏଲ୍ ଟିକେ ଦେଲି, ମୁସ୍ରି ଦାଏଲ୍, ହେଟା ପାରାମାନେ ଖାଏସନ୍ ତ, ହେଟା ପାରାମାନକେ ଦଉଥିଲା। ଇନ ଉସତ୍ ହେଇଯାଉଛେ, ନାଚୁଛେ, ଖାଉଛନ୍ କହିକରି। ତାର୍ ଡେଡି ଆସିଯିବେ ବେଲେ ଆମେ ଯିମୁ ଘର୍। ଫ୍ରେଣ୍ଡସ୍, ଦେଖୁନ୍, ଏଟା ଆମେ ଏଛେନ୍ ରିଟର୍ନ ଯାଉଛୁଁ ଘରକେ। ତୁଷାର ସ୍କୁଲ ନୁ ଆସଲା। ତୁଷାର କହେଲେ ମୋର୍ ପୁଅ ଏ, ସ୍କୁଲ 4 କ୍ଲାସ୍ ପଢୁଛେ, ସ୍କୁଲ ନୁ ଆସଲା। ଆସଲା କି ହେଟା ଆମେ ଏଛେନ୍ ଆଉଛୁଁ ଘରକେ। କହେଲା କି ମମି, ମୁଇଁ ଭିଡିଓ ବନେଇଦେମି କହେଲା, ଆଉ ପଛାଡ଼େ ବସିଛେ ଏଟା, ଆଉ ଭିଡିଓ ବନଉଛେ। ନିନିକେ ବି ପଛାଡ଼େ ବସେଇଥିତି ବେଲେ ଦୁହି ଜନେ ଗାଡ଼ିକେ ହଡ଼ବଡ଼ଉଥିସନ୍, ଅନବାଲାନ୍ସ ହେଇଯିବାର୍ କେ ହେସି, ହେଥିର୍ଲାଗି ନିନିକେ ଆଗକେ ମୁଇଁ ଠିଆ କରିଛେଁ। ଦେଖୁନ୍, ଆଉଥିଲୁ ବେଲେ ଅଚାନକ୍ ଚାବିକେ ସେ ବନ୍ଦ ବି କରିଦେଲା, ଫେର୍ ଅନ୍ କର୍ଲି, ଆଉ ଏଟା ଆସୁଛୁନ୍। ତ ଫ୍ରେଣ୍ଡସ୍, ଏଟା ଆମେ ଘରକେ ଯାଉଛୁଁ। ଘରକେ ପହଞ୍ଚବାର୍ ଲାଗି ଆମକୁ ଆଉ 10-15 ମିନିଟ୍ ଲାଗିଯିବା। ମୁଇଁ ସମ୍ବଲପୁର ଡିଷ୍ଟ୍ରିକ୍ଟର ଏ। ଏଟା ସମ୍ବଲପୁର ଡିଷ୍ଟ୍ରିକ୍ଟର କେନ୍ ଏରିଆ ଏ ଯେ କିଏ ଜାନି ପାରବେ କେଁ, କମେଣ୍ଟ କରି କରି ବତାବେ ମତେ। ମୁଇଁ ପହେଲା ଏଟା ସମ୍ବଲପୁରୀ ତ ଫ୍ରେଣ୍ଡସ୍, ଏଟା ଦେଖ, ଯାଉଛୁଁ ଆମେ ଘରକେ। ଆଉ ଘରକେ ପହଞ୍ଚବାର୍ ଲାଗି ଆମକୁ ଆଉ 5-7 ମିନିଟ୍ ଲାଗିଯିବା, ବେଶୀ ସମୟ ନାଇଁ ଲାଗେ। ଆଉ ଗଲେ ତୁଷାର ଗାଧବା, ଗାଧି କରି ଖାଏବା, ଫେର୍ ତାର୍ ହୋମୱାର୍କ ଲେଖବା, ତାକେ ଏନ୍ତେ ଟାଇମ୍ ହେଇଯାଏସି। ଫେର୍ 5 ବଜେ ଟିଉସନ୍ ଯାଏସି। ଆଉ ନିନି ବି ସକାଲୁ ପୁରା ଉଠି ଯାଇଛେ। ଆଉ ଉଠିଛେ କହିକରି ଜଲ୍ଦି ଗଲେ ତାକେ ବି ଖାନା ପିନା ଦେଇଦେମି, ଖାଇକରି ସେ ଜଲ୍ଦି ଶୁଇ ପଡ଼ବା। ଯେନ୍ ଦିନ ସକାଲୁ ଉଠିଥିସି ନେଇକେଁ, ଏନ୍ତା ଇଏ କରୁଥିସି, ଅରଷ୍ଟି କରୁଥିସି। ସେ ନେହେଲେ 10 ବଜେ ନିକେ ଶୁଇକରି ଉଠ୍ସି। ତାର୍ ଉଠବାର୍ ତକ୍ ମୋର୍ ସବୁ କାମ୍ ସରି ଯାଇଥିସି ନ। ଗଧା ବୁଡ଼ା ସବୁ କାମ୍ ସରି ଯାଇଥିସି। ତାପରେ ତାକେ ଉଠେଇକରି ଦୁକାନ୍‌କେ ଆମେ ଦୁହି ଜନେ ଆଏସୁଁ। ତ ଆଜିକା ସେ ଶୁଇ ନାଇଁ ଥାଇ, ଉଠି ଯାଇଥିଲା। ଆଉ ଦେଖ, ଏଇଟା କେନ୍ ଏରିଆ ଏ ଯେ, ଜାନି ପାରବେ କେଁ? କିଏ ଜାନିଥିବେ ବେଲେ କମେଣ୍ଟ କରି କରି ବତାବ। ଦେଖ, ଏତେ ଯାଉଛୁଁ ଆମେ। ଆଉ 5 ମିନିଟ୍ କେତେ ଖାଲି ଲାଗ୍‌ବା, ଆଉ ବେଶୀ ନାଇଁ ଲାଗେ। ତ ଯାଉଛୁଁ, ଦେଖ। ତ ଦେଖ, ଏଟା ଆମେ ଘରକେ ପହଞ୍ଚି ଆଇଲୁନ ଏଛେନ୍। ଦେଖ, ଆଉଛୁଁ ଏଟା ଘରକେ। ଆଇଲୁନ। ତୁଷାର ଭିଡିଓ ବନଉଥିଲା, ଏଟା ତାର୍ ବେଗକେ ଥୁଇ ଦେଇଥିଲା ଏନୁ ବାହାରେ। ଆଇକରି ଏଟା ଖାନା ପିନା ହିଟେଇ କରି ନିନିକେ ଦେଲି ତୁରନ୍ତ। ତୁଷାର ଗାଧି ଗଲା। ଏଟା ଭାତ୍ ଦେଲି, ଦାଏଲ୍, ଭେଣ୍ଡି ଭାଜିଥିଲି, ବାଇଗନ୍ ଭଜା ଯେନ୍ଟା ବି ରାନ୍ଧିଥିଲି, ଦେଲି ହିଟେଇ କରି। ତାକେ ଭୋକ୍ ଲାଗୁଥିଲା, ଦେଖଲା କି ନିନି ହେଟା ଭାତ୍‌କେ ନେଇକରି ଖାଇମି କହୁଛେ। ଆଉ ତାକେ ଭୋକ୍ ଲାଗୁ କି ନାଇଁ ଲାଗୁ, ସେ ଖେଲବାର୍ ଲାଗି ଏନ୍ତା ଭାତ୍ ତୁନ୍ ଦେଖଲେ ନାଇଁ କେଁ, ସେ ଘିଚି କରି ଥାଲିକେ ନେଇଯାଏସି, ଆଉ ତାକେ ଉସତ୍ ଲାଗ୍‌ସି। ନାହେଲେ ତ ଏନ୍ତେଇରେ ତାର୍ ଟିକେ ବାଗିର୍ ଖାଏସି। ହେରକି ଛୁଆଟା କାଣା ଖାଇ ଜାନବା କେଁ, ମୁଇଁ ଖୁଏଇଦେସି ତାହାକେ। ତାର୍ ନିଜେ ଖାଏଲେ ସେ ପେଟ୍ ନାଇଁ ଭରେ। ଏଟା ଏନ୍ତା ଦୁଇ ଚାର୍ ଥର୍ ଖାଏବା ଆଉ ସବୁକେ ଭାତ୍‌କେ ଖେଲବା, ଏନ୍ତା କରସି। ତ ଆଜିର ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ ଚ୍ୟାନେଲ୍‌କେ। କେନୁ ଦେଖୁଛନ୍ ଯେ କମେଣ୍ଟ କରି କରି ବତାବେ। ଆଉ କମେଣ୍ଟ କରବେ ବେଲେ ଫିର୍ ମୁଇଁ ଅଲଗା ଭିଡିଓ ବନେଇ କରି ଆପଣଙ୍କୁ ଦେମି। ଦେଖୁନ୍, ନିନି କେନ୍ତା ଖାଉଛି ଆମର୍ ବସିକରି।